ଜୁହାର। ଆମେ ଏଛିନିକା ଅଛୁ ନୂଆ ରମ୍ପେଲା ବ୍ରିଜରେ। ଦେଖିପାରୁଥିବେ ନୂଆ ରମ୍ପେଲା ବ୍ରିଜ, ଯେନ୍ଟା ସମ୍ବଲପୁର ଆଉ ଝାରସୁଗୁଡ଼ା ଜିଲ୍ଲାକେ ସଂଯୋଗ କରୁଛେ। ଇ ବ୍ରିଜ ବନବାର ଉତାରୁ ଲୋକମାନଙ୍କର ଯା ଆସ କରବାର ଗୁଟେ ବଡ଼ ସୁବିଧା ହେଇଯାଇଛେ। ବହୁତ ଲୋକ ବାଇକରେ, କାରରେ, ବିଭିନ୍ନ ବ୍ୟବସ୍ଥାରେ ସମ୍ବଲପୁରରୁ ଝାରସୁଗୁଡ଼ାର ଇ ଯେନ୍ ଲଖନପୁର ଇଲାକାକେ, ବନ୍ଧବାହାଲ ଇଲାକାକେ ଯାଇ ଆସ କରି ପାରୁଛନ୍। ବହୁତ ଲୋକଙ୍କର ବହୁତ ଦିନୁ ଦାବି ଥିଲା ଇ ବ୍ରିଜ ବନବାର, କିନ୍ତୁ ବ୍ରିଜ ବନବାର ଉତାରୁ ନିଶ୍ଚିତ ଭାବେ ବହୁତ ଲୋକ ଉପକୃତ ହେଇଛନ୍। କିନ୍ତୁ ଆଉ ଗୁଟେ କଥା ଇନୁ ଦେଖବାକେ ମିଲସି, ଇ ବ୍ରିଜରେ ଗଲା ବେଲେ ଯେନ୍ମାନେ ବି ବ୍ରିଜ ଦେଇକରି ଯାଉଛନ୍, ବ୍ରିଜ ଉପରକୁ ନିଶ୍ଚିତ ଭାବେ ସେମାନେ ଏ ବ୍ରିଜ ପାର ହେଲା ବେଲକେ ଗୁଟେ ମନ୍ଦିର ଯେନ୍ଟା ପାନି ଭିତରେ ବୁଡ଼ିକରି ରହିଛେ, ସେ ବୁଡ଼ିଥିବାର ମନ୍ଦିରକେ ଦେଖବାର୍କେ ଅଟକିସନ୍। ତେବେ ଇ ଯେନ୍ ମନ୍ଦିରଟା ରହିଛେ, ଇଟା ପୁରୁଣା ରମ୍ପେଲା ବୋଲି କୁହାଯାଏସି। ଇ ପୁରୁଣା ରମ୍ପେଲା ଯେନ୍ଟା ମହାନଦୀର ଯେନ୍ ହୀରାକୁଦ ଡ୍ୟାମ୍ ବନଲା, ସେ ଡ୍ୟାମ୍ ଭିତରେ ବୁଡ଼ିଗଲା। ସେ ଡ୍ୟାମ୍ ଭିତରେ ସେ ଗାଁ ଯଦିଓ ବୁଡ଼ି ଯାଇଛେ, ଆଉ ଏଇ ଗାଁ ସାଙ୍ଗେ ହଜାର ହଜାର ସଂଖ୍ୟାରେ ଗାଁ, ଗଣ୍ଡା, ପଡ଼ା ସବୁ ବୁଡ଼ି ଯାଇଥିଲା, ତଥାପି ରମ୍ପେଲାର ଯେନ୍ ସ୍ମୃତିଟା ଆଜି ବି ଉଜ୍ଜୀବିତ ହେଇକରି ରହିଛେ। କାରଣ ଇନୁ ଯେନ୍ ଶିବ ମନ୍ଦିର ଆଉ ଜଗନ୍ନାଥ ମନ୍ଦିର ରହିଥିଲା, ସେ ଦୁହି ମନ୍ଦିର ଏଛିନି ବି ହୀରାକୁଦ ଡ୍ୟାମ୍ ଭିତରେ ଦେଖବାକେ ମିଲସି। ଆପଣ ଦେଖିପାରୁଥିବେ, ଏଟା ହଉଛେ ସେ ପୁରୁଣା ଶିବ ମନ୍ଦିର। ସ୍ମୃତି ବେଲେ ଦେଖୁନ୍, ଆମର ଯେତେବେଳେ ବୁଡ଼ି ଅଞ୍ଚଳ ହେଲା, ମାନେ ସବୁ ଗାଁ ମାନ ବୁଡ଼ିଗଲା, ସେତେବେଲେ ବହୁତରେ ଗାଁ ତ ଜଣା ନାଇଁ ପଡ଼ବାର୍, କିନ୍ତୁ ଆମର ପୁରୁଣା ରମ୍ପେଲାଟା ଏଛେନ୍ ବି ନାଁ ଅଛେ ଆମର ଏରିଆରେ। ଆମର ପୁରା ପଶ୍ଚିମ ଓଡ଼ିଶାରେ ହିଁ ନାଁ ଅଛେ, ମାନେ ଆମର ପୁରୁଣା ରମ୍ପେଲା ବେଲେ ବହୁତ ଲୋକ ଜାଣୁଛନ୍, ଆଉ ପ୍ରାୟ ଲୋକ ଆଉଛନ୍ ଇନକେ ଦେଖବାର୍ ଲାଗି। ତାପରେ ଆମେ ବାହାରୁ ଦେଖିପାରୁଛୁ ଖାଲି ଶିବ ମନ୍ଦିରଟା, ଜଗନ୍ନାଥ ମନ୍ଦିରଟା ଅଛେ, ଟିକେ ଭିତରେ ଅଛେ, ସେଟା ବି ରୋଡ଼ ପଏଣ୍ଟରୁ ଦିଶୁଛେ, ମାନେ ବ୍ରିଜ୍ ଉପରୁ ଦିଶୁଛେ। କିନ୍ତୁ ଆଜ୍ଞା ସମଲେଇ ମନ୍ଦିରଟା ପାଖେ ଅଛେ, ଯେନ୍ଟା କି କମ୍ୟୁନିକେସନ୍ ସୁବିଧା ଅଛେ, ଲୋକ ଯାଇପାରୁଛନ୍। ଆଉ ସେନେ ପ୍ରତ୍ୟେକ ଶନିବାର, ମଙ୍ଗଳବାର ଦିନ ଆଉ ଶନିବାର ଦିନ ଦୁଇ ଦିନ ସେନେ ପୂଜା ହଉଛେ। ପୂଜାରୀ ବି ତାଙ୍କୁ ଡାକଲେ, ସେ ପୂଜାରୀ ଫୋନ୍ କଲେ ବି ସେ ଆଗରୁ ପଳେଇ ଆସୁଛନ୍, ବୁଝଲେ କି ନି? ଆଉ ମାନେ ତାକର୍ ମାନେ ମନ୍ଦିରଟା ବି ବହୁତ ପୁରୁଣା ମନ୍ଦିର ଏ, ବହୁତ ବଢ଼ିଆ ଲାଗୁଛେ। ଆଉ ସେଥିର୍ ଲାଗି ଆମେ ଚାହୁଁଛୁ ଯେ ଇ ସବୁ କିଛି ଯଦି ହେତା, ଗଭର୍ନମେଣ୍ଟ ତରଫରୁ କିଛି ଗୋଟେ ବ୍ୟବସ୍ଥା କରାହେତା ବେଲେ ଲୋକମାନେ ଆଉ ଟିକେ ଉପକୃତ ହେତେ ଆଉ ସବୁ ଜିନିଷ ଦେଖିପାରତେ। ଇନୁ ବୋଟିଂ ଫୋଟିଂର ସୁବିଧା ହେଲେ ଇ ସବୁ ମନ୍ଦିର ବି ଦେଖବାର୍ ଲାଗି ବହୁତ ଦୂର ହଁ, ବୋଟିଂର ସୁବିଧା ହେତା ବେଲେ ଆଉ ବଢ଼ିଆ ହେତା, ଲୋକଙ୍କର ଆଉ ଟିକେ ଆଟ୍ରାକ୍ଟ ହେତେ, ଲୋକ ଗୁଡ଼ାକ ଆଉ ଟିକେ ଆସତେ, ସମସ୍ତେ ସବୁ କରତେ ଆଉ। ଶେଷଦେବ ମହାରଣା। କେନୁ ଘରଟା? ନୂଆ ରମ୍ପେଲା। ତ ଇନକେ ଯେନ୍ ଆସିକି ଦେଖୁଛନ୍, କାଣା ଇନର ସ୍ମୃତି କେନ୍ତା? ଆମେ ତ ଇନର୍, ଆମର୍ ଜନମ୍ ନାଇଁ, ଆଉ ନୂଆ ରମ୍ପେଲାରେ ଆମର୍ ଜନମ୍। ଆମର୍ ବାପ୍ ଅଜା ମାନେ ରହିଥିଲେ, କିନ୍ତୁ ସେ ଜିନିଷଟା ଦେଖବାର୍ ଲାଗି ଆମେ ଚାହୁଁଛୁ। ତ ଇ ବିଷୟରେ ଶୁଣିଥିବେ, ଇ ଜାଗା ବିଷୟରେ କାଣା କେନ୍ତା ଇ ମନ୍ଦିର ଥିଲା? ହଁ, ଏଇଟା ମହାଦେବ ମନ୍ଦିର କହୁଛନ୍। ଆଉ ଜଗନ୍ନାଥ ମନ୍ଦିରଟା ସେ ମଝିରେ ଅଛି। କିନ୍ତୁ ଯାଇକିରି ଦେଖବାର୍ କିଛି ସୁବିଧା ନାଇଁନ। ଏ ବ୍ୟବସ୍ଥା କରାଯିବା କଥା। ବ୍ୟବସ୍ଥା କରାଯିବାର କଥା। ତ କେନ୍ତା ଲାଗ୍ସି ଯେ ଇନୁ ବାପ୍ ଅଜା ଥିଲେ, ଆଜି ପାନି ଥି ବୁଡ଼ି ଗଲାନ? ତାମାନେ ଗୁଟେ ଦୁଃଖ ଲାଗୁଛେ। ତାମାନେ ଦେଖବାର୍ ଲାଗି ଇଚ୍ଛା ଲାଗୁଛେ, କିନ୍ତୁ ଦେଖି ନାଇଁ ହେବାର୍ ଜିନିଷଟା। ବଢ଼ିଆ ଲାଗୁଛେ, କିନ୍ତୁ ଇନେ କିଛି ବୋଟିଂ ଫୋଟିଂର ବ୍ୟବସ୍ଥା ରହେତା, କିଛି ଗୋଟେ ପାର୍କ ଫାର୍କର ବି ସାଇଡ଼୍ରେ ରହେତା। ଏଇଟା ଗୋଟେ ବଡ଼ ପର୍ଯ୍ୟଟନ ସ୍ଥଳୀ ହିସାବରେ ଏଇଟା ମାନେ ଲୋକମାନେ ବହୁତ ଇନେ ଜମୁଛନ୍, ଦେଖବାର୍ ଲାଗି ବି ପାଇତେ, ବହୁତ ଖୁସି ମଜାକରେ ବି ହେଇପାରିଥାଏ। ବହୁତ ଲୋକ ଆସୁଛନ୍ ବୁଡ଼ି ଯାଇଥିବାର ମନ୍ଦିରକେ ଦେଖବାର୍ ଲାଗି। ମନ୍ଦିରକେ ଦେଖବାର୍ ଲାଗି ତ ଖାସ୍ ଆମେ ଆଇଛୁଁ। କାଣା ଅଛେ ମନ୍ଦିରରେ, ମନ୍ଦିର ଏତେ ଏତେ ବରଷ ହେଲାନ ଏନେ ପାନି ଭିତରେ ଥିଲା, ହେଲେ ବି ମନ୍ଦିରର କିଛି ବି ପ୍ରୋବ୍ଲେମ୍ ନିଆ, କିଛି ବି ଖରାପ ହେଲା ଲେକିନ୍ ନିଆ ଦିଶବା ଲାଗୁଛେ ଆମକୁ। ଦୀର୍ଘ ବର୍ଷ ହେଲା ପାନି ଭିତରେ ବୁଡ଼ିକରି ରହିଛେ, ତଥାପି ତାର୍ ଯେନ୍ ଚମକ ରହିଛେ, ସେଟା ପୁରା ଆଜି ବି ରହିଛେ। ଆଉ ବିଶେଷ କରି ପାନି ଭିତରେ ବୁଡ଼ି ରହିବାର ସତ୍ତ୍ୱେ ଏନୁ ମନ୍ଦିରଟା ଭାଙ୍ଗି ନୁହେଁ ଯାଏ, ଆଜି ବି ତାର୍ ଇତିହାସକେ ସାଇତି କରି ରଖିଛେ। ତେବେ ଅନେକ ଲୋକଙ୍କର ଦାବି ହଉଛେ ଯେ ଯଦି ଇନୁ ପର୍ଯ୍ୟଟନ ଲାଗି ଆଉ ଟିକେ ବିକାଶ କରାଯାଏତା, ନିଶ୍ଚିତ ଭାବେ ବହୁତ ଦୂର ଦୂରାନ୍ତରୁ ଲୋକମାନେ, ପର୍ଯ୍ୟଟକମାନେ ଇନକେ ଆସିପାରତେ। ଆଉ ବିଶେଷ କରି ଇ ମନ୍ଦିରକେ ଦେଖବାର୍ ଲାଗି ଲୋକମାନଙ୍କର ଆକର୍ଷଣ ରହିଛେ। ତାର୍ ସାଙ୍ଗେ ନୌକା ବିହାରର ଯଦି ବ୍ୟବସ୍ଥା କରାଯାଏତା, ତ ବହୁତ ଲୋକମାନେ ଇନକେ ଆସିକରି ନୌକା ବିହାର ବି କରିପାରତେ, ଲୋକଙ୍କର ରୋଜିରୋଟି ବି ଇନୁ ବନିପାରତା, ତାର୍ ସାଙ୍ଗେ ଆମର୍ ପୁରୁଣା ଇତିହାସକେ ବି ଲୋକମାନେ ପାଖୁ ଦେଖବାର୍ ସୁଯୋଗ ପାଇପାରତେ। ଜୁହାର।